ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓକୁ ସ୍ୱାଗତ। ଏଇ ହଉଛେ ଆମର୍ ପାଡ଼ା ଲକ୍ଷ୍ମୀ ପୂଜାର କଲସ୍ ଯାତ୍ରା। ଆର୍ ଇଥର ପୂଜା ନ ମୋର୍ କାକା ଘରେ ବସିଛନ୍ ବେଲେ ହେତିର୍ ଆମର୍ ଘରକେ ଆସିକିରି ପଣ୍ଡିତ ବାବୁ ତାଙ୍କର୍ ପୂଜାଟେ କରିନେ। ପୂଜା ପେଣ୍ଡାଲର ଡେକୋରେସନ୍ ଆର୍ ମୂର୍ତ୍ତି କାମଟା ସବୁ ସରିଯାଇଥିଲାନ, କିନ୍ତୁ ମୂର୍ତ୍ତିର ପରଭାଟା ରେଡି ନାଇଁ ହେଇଥି ବେଲେ ଛୁଆ ପୁତାନ ଲାଗି ପାଗି ରଙ୍ଗ କରୁଥିଲେ। ଆର୍ ପଣ୍ଡିତ ବାବୁ ତାଙ୍କର୍ ପୂଜାର ସେଟିଂ କରୁନ୍ କରୁନ୍ ବେଲ୍ ବୁଡ଼ିକିରି କଲସ୍ ଯାତ୍ରା ଟାଇମ୍ ହେଇଗଲା, ମୁଇଁ କଲସ୍ ଯାତ୍ରା ଲାଗି ବାହାରି ଗଲି। ଆର୍ ଇନକେ ଆଇଲି କି ଯେନ୍ତା କୀର୍ତ୍ତନ ବାଲେ ତାଙ୍କର୍ ସାଉଣ୍ଡ ସିଷ୍ଟମକେ ସେଟିଂ କରି କୀର୍ତ୍ତନ ଗାଇବାରଟା ବି ଷ୍ଟାର୍ଟ କରିନେଲେ। ଆର୍ ଇ ପୂଜାର ପ୍ରେସିଡେଣ୍ଟ, ସେକ୍ରେଟାରୀ ଆର୍ ମୂର୍ତ୍ତି କାରିଗର ମାନକୁ ଡାକିରି ଚାଦର ଖଣ୍ଡେ ଦେଇକିରି ସମ୍ମାନିତ କରିନେଲେ। ତାରପରେ ସବ୍ କଲସ୍ ଗୁଟେ ଧରଲେ ଆର୍ କଲସ୍ ଯାତ୍ରାକେ ଷ୍ଟାର୍ଟ କରିନେଲେ। ଆର୍ ଛୁଆ ମାନକୁ ଧଜା ଗୁଟେ ଗୁଟେ ଆଗରେ ଧରି ନେସନ୍ ବେଲେ ଯେନ୍ ହିସାବେ ଉଛଲ ଉଛନ୍ ଯେନ୍ଟା କହନ। ଆର୍ ଇ କୀର୍ତ୍ତନଟା ଏତ୍କି ବଢ଼ିଆ ଲାଗୁଥିଲା, ଇ ଛୁଆ ମାନେ ତ ପୁରା ବରାତ ନାଚଲା ବି ନାଚୁଥିଲେ। ତାରପରେ ଗାଁର ଭାଉରେ କିନ୍ଦରି ସାରଲା ପରେ କଲସ୍ ମାନେ ଆନିକିରି ବନେ ବଡ ବଡ ବୁଡେଇ ନେଲେ ଆର୍ ପଣ୍ଡିତ ବାବୁ ଦୀପ୍ ଦୁପା ଜାଲିକି ତାଙ୍କର ପୂଜାଟେ କରିନେଲେ। ତାରପରେ ଶିବ ମନ୍ଦିରକେ ଆସିକିରି ନଡ଼ିଆଟେ ଚଢ଼େଇ ନେଲେ ଆର୍ ପୂଜା ପେଣ୍ଡାଲକେ ପଲେଇ ଆଇଲେ, କଲସ୍ ମାନେ ପଣ୍ଡିତ ବାବୁ ଥୁଇ ନେଲେ। ଆର୍ ଏଜକା ଯେନ୍ ମାନେ କଲସ୍ ବୁଡୁଥିଲେ ସେମାନଙ୍କର ଲାଗି ପ୍ରସାଦର ବ୍ୟବସ୍ଥା କରିଥିଲେ ବେଲେ ମୁଇଁ ପ୍ରସାଦ ଖାଇକିରି ପଲେଇଲି ଘରକେ। ବାକି ଫିର୍ ନେକ୍ସଟ ଭିଡିଓ ନ। ଜୟ ଜଗନ୍ନାଥ।